ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଜିର ନୂଆ ବ୍ଲଗ ଭିଡିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଆଜି ଆମେ ମାନେ ଗୁଟେ ଜାଗାକେ ଯାଉଛୁଁ, କେନ୍କେ ଯାଉଛୁଁ, ବୁଲି ଯାଉଛୁଁ, ସେଟା ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖୁନ୍। ବାବୁ ରେଡି ହେଇଗଲାନ। ହ୍ୟାଲୋ କର ବାବୁ। Hello guys, good morning. କେତେ ନାଟକ କରୁଛେ। ତ ଆମେ ରେଡି ହେଇକରି ବାହାରଲୁନ, ବାକି ଆମେ ଯିବାର୍ ଲାଗି ବାହାରି ସାରିଛୁଁ। ବାକି ଯାହାର ସାଙ୍ଗେ ଯିମୁ ସେମାନେ ନିହେ ଆସନ୍। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖୁନ୍ ଆମେ କେନ୍କେ ଯାଉଛୁଁ, କାଁ କରି ଯାଉଛୁଁ, କାଣା କାଣା ସବୁ କରୁଛୁଁ, ଆପଣମାନଙ୍କୁ ଫେର୍ ଦେଖାମୁ। ଦେଖୁନ୍, ବାବୁକେ ଭାତ ଦେଇନେଇଛେଁ ଆଉ ସେ ପୁରା ସିତଲେଇ କରି କାର୍ଟୁନ୍କେ ମନକେ ମନ ଦେଖୁଛେ, କେତେବେଲେ ସିତଲବା ଯେ ଖାଇମି ବୋଲି କହୁଛେ। ତ ବାବୁ ଭାତ ଆଉ ଖଟା ଖାଉଛେ, ଦେଖୁନ୍। ତାର୍ ଖଟା ତୁନ୍ ବହୁତ ବହୁତ ପସନ୍ଦ ହେ। ସେ ଖଟା ଟିକେ ହେଇଗଲେ ଆଉ ତାହାକେ କିଛି ଦରକାର ନାଇଁ ଲାଗେ। ନାଇଁ ବାବୁ, ତୋର ଫେଭରେଟ୍ ହେ? ହଁ। କେତେ ଭଲ୍ ଲାଗ୍ସି? ବହୁତ। ମାଂସ ନୁ ବି ଜାଦା? ମାଂସ ବି ବହୁତ ଖାଏସି, ଆଉ ଖଟା ଯେତ୍କି ତମେ ମାନେ ନାଇଁ ସୋଚିଥିବ, ହେତାନୁ ବି ଜାଦା ମତେ ପସନ୍ଦ ଲାଗ୍ସି ବୋଲିକିରି ବାବୁ କହୁଛେ। ତ ଖାଇ ସାରଲେ ଆମେ ବାହାରମୁ ଫିର୍। ତ ଗଲା ବେଲେ ଦେଖାମି ଆପଣମାନଙ୍କୁ, କେନ୍କି ଯିମୁ ଆଉ କାଁଥି ଯିମୁ ଆଉ କାହାର ସାଙ୍ଗେ ଯିମି, ଆପଣମାନଙ୍କୁ ସିଓର ଦେଖାମି। ତ ଟାଇମ୍ ହେଇଥିଲାନ 9:30 ଉପରେ, ଇଟା ଆସିଗଲେ ମୋର୍ ଭାଉଜ ଘରେ। ତ ତାଙ୍କର୍ ସାଙ୍ଗେ ମୁଇଁ ଇଟା ହସ୍ପିଟାଲ ଯାଉଛୁଁ। ତ ଇଟା ହଉଛେ ମୋର୍ ଦାଦାର ପୁଅ ଏ, ତାର୍ ନାଁ ହଉଛେ ଖିବ୍ୟାନ୍ସ। ତାହାକେ ଆମେ ମନ୍ଥଲି ମାନେ ଚେକଅପ୍ ଲାଗି ବରଗଡ଼ ହସ୍ପିଟାଲକେ ନେସୁଁ। ତ ମୁଇଁ ସବୁଥର ଭାଉଜ ସାଙ୍ଗେ ଯାଏସିଁ। ତ ଆଜି ବି ଆମେ ବାବୁକେ ହସ୍ପିଟାଲ ହିଁ ନଉଛୁଁ ଚେକଅପ୍ ଲାଗି। ଏଟାକି କିଛି ନାହିଁ, ବାକି ତାର୍ ମେଡିସିନ୍ ଫେଡିସିନ୍ ଆନି ଆନସୁଁ, ଆଉ ମାନେ ଭିଟାମିନ୍, ଓଜନ ଓଜନା କେତେ ଅଛି ବୋଲି ଚେକଅପ୍ କରେଇ ମାସ୍କ ଘାଏ ଆମେ ତାହାକେ ନେସୁଁ। ତ ଦେଖୁନ୍, ମୁଇଁ ଇଟା ଟିକେ ଆପଣମାନଙ୍କୁ ବାଟର୍ ରାସ୍ତାଟା ଦେଖେଇ ନେଇଛେଁ, ଭିଉଟା ବହୁତ ସୁନ୍ଦର ଲାଗୁଛେ। ଇଟା ଆମେ ବରଡୋଲ ତ ପଲେଇ ଆସିଥିଲୁନ, ତ ସେଟା ମୁଇଁ ଟିକେ ମତେ ଭଲ୍ ଲାଗଲା ତ ମୁଇଁ ସୁଟ୍ କରିକିରି ଆପଣମାନଙ୍କୁ ସେୟାର କରିଛେଁ। ତାରପରେ ଇଟା ହସ୍ପିଟାଲକେ ପଲେଇ ଆସିଥିଲୁନ। ହସ୍ପିଟାଲରେ ବହୁତ ଭିଡ଼ ଥିଲେ, ଆଉ ଦାଦା କଲ୍ କରିକିରି ନମ୍ବର କରିଦେଇଥିଲା, ତ ଟିକେ ୱେଟିଂ କରବାର୍ ଲାଗି ପଡ଼ଲା ଆମକୁ। ତ ସେ ଛୁଆଟା ଆମର୍ ଗୋଲୁ, ଆମେ ତାହାକେ ପ୍ୟାର ସେ ଗୋଲୁ ବୋଲି କହେସୁଁ। ତାର୍ ସାଙ୍ଗେ ଟିକେ ମୁଇଁ ମସ୍ତି କରୁଥିଲି। ତ ଦେଖ, ବହୁତ ବହୁତ ଭିଡ଼ ଅଛନ୍ ବେଲେ ଆମେ ପଲେଇଛୁଁ। ଇଟା ହଉଛେ ମୋର୍ ଭାଇ। ହେଟା ହଉଛେ ମୋର୍ ରିକୁ ଭାଇ, ଯେ କି ମତେ ବହୁତ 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 ସପୋର୍ଟ କରସି ସବୁ ଜିନିଷରେ। ତ ଥ୍ୟାଙ୍କସ୍ ଭାଇ, ତୋର୍ ସାଙ୍ଗେ ଆସିକିରି ମତେ ଆଜ୍ ବହୁତ ଭଲ୍ ଲାଗଲା। ଆଉ ଇଟା ହଉଛେ ମୋର୍ ବେଟା, ହାଏ କରୁଛି। ତ ସେ ତାର୍ ମାମୁଁ ମାନେ ଦୁଇଟା ହେବେ ତାର୍ ମାମୁଁ, ଆଉ ଇଟା ହଉଛେ ମୋର୍ ଭାଉଜ। ସେମ୍ ସେମ୍ ଶାଢ଼ୀ ପିନ୍ଧିଛୁଁ ଆଉ ବହୁତ ମଜା ଲାଗଲା। ବହୁତ ଦିନୁ ଆମେ ଇଟା ଲକଡାଉନ୍ ଲାଗି ବୋଲିକିରି ନାଇଁ ଯାଉଥାଇ। ଆଉ ଇଟା ବାହାରେ ବୁଲା କେନ୍ଦ୍ରା କରୁଛୁଁ, ପାଗ୍ ବି ଭଲ୍ ଥିଲା, ତ ଭଲ୍ ଲାଗଲା ଟିକେ। ସେନୁ ବାହାରେ ବୁଲି ବୁଲା କରି ଆସିଲୁ। ଚିଚିଆ, ଚିଚିଆ। ତାରପରେ ଆମେ ହସ୍ପିଟାଲନୁ ପଲେଇ ଆସିଥିଲୁନ ବାବୁର ମେଡିସିନ୍ ପତର୍ ନେଇକରି। ଆମେ ଇଟା ଖେଦାପାଲି ଆସିକରି ମାନେ ସାଇଡ୍‌ରେ ଗୁପଚୁପ୍ ଠେଲାଟେ ଲାଗିଥିଲା, ତ ସେନୁ ଛୁଆମାନେ ଗୁପଚୁପ୍ ଖାଇମୁ କହେଲେ, ତ ଆମେ ଇଟା ଛୁଆମାନଙ୍କୁ କିଛି ଗୁପଚୁପ୍ ଖୁଏଇ ନଉଛୁ ଆଉ ଆମେ ବି ଖାଉଛୁ। ବହୁତ ଦିନ ପରେ ଆମେ ଇଟା ଯାଇଥିଲୁ, ତ ଗୁପଚୁପ୍ ବି ନା ଖାଉଥାଇ, ତ ବହୁତ ବହୁତ ଭଲ୍ ଲାଗଲା। ଆଉ ଗୁପଚୁପ୍ ଖାଇଲୁ ସେନୁ, ତାରପରେ ଡାଇରେକ୍ଟଲି ଘରକେ ପଲେଇ ଆସ୍ଲୁ, ଆଉ କାହିଁ ନାଇଁ ଯାଇ, ନାଇଁ ତ ଆପଣମାନଙ୍କ ସାଙ୍ଗେ ନିଶ୍ଚୟ ସେୟାର କରିଥିତି। ତ ଦେଖୁନ୍, ଆମର୍ ଗୋଲୁ କେନ୍ତା ଚାଲୁଛେ, ଆଉ ବହୁତ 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 ବଦମାସ୍ ଏ, ବହୁତ ତାହାକେ ସମ୍ଭଲାବାର୍ ଲାଗି ଲାଗୁଛେ ପୁରା। ମୁଇଁ ତ ହଦରି ନେସି ସମ୍ଭଲେଇ ସମ୍ଭଲେଇ। ତ ସେମାନେ ଖାଉଛନ୍, ଆମେ ଗାଡ଼ି ନିକେ ପଲେଇ ଆସିଥିଲୁ ନ। ଆଉ ଏତ୍କି ଥିଲା ଆଜିର ବ୍ଲଗିଂ। ତ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍ ଟେ କରିଦେବେ। ଆଉ ରହିଲି, ଜୁହାର।